ହେଲୋ ଫ୍ରେଣ୍ଡସ୍, ସବକେ ଜୁହାର, ଜୟ ମା ସମଲେଇ ଆଉ ସବକେ ମୋର୍ ଆଡୁ ହ୍ୟାପି ଦିୱାଲୀ ଭି। ତ କେନ୍ ମାନେ ମୋର୍ ବାଗିର୍ ଏନ୍ତା ଦିଆ ଲଗଉଛ ଆଉ ଫୁଟକା ବି ଫୁଟଉଛ ଯେ କମେଣ୍ଟ କରବ। ତ ଇଟା ମୁଇଁ କିନି ଆମର୍ ପୁର୍ନା ଘରନ ଦିଆ ଲଗେଇକିନା ପଲେଇ ଆସିଥିଲି ଇଟା ନୂଆ ଘର୍ ନେକେ। ଇନେ ଆକ୍ଚୁଆଲି ଆମେ କେହି ନୁହେଁ ରହୁଁ, ଫିର୍ ବି ଘର୍ ପୂଜା ହେଇଯାଇଛେ। ଯେହେତୁ ଘରଟା ଅଛେ ବେଲେ ତ ଇନେ ବି ଦୀପ ଲଗେଇ ଲାଗ୍ବା, ହେଥିର୍ ଲାଗି ମୁଇଁ ଇନେ ଚାର୍ ପାଞ୍ଚଟା ଦିଆ ନେଇକିନା ପଲେଇ ଆସିଥିଲି। ଆଉ ସବୁଆଡେ ତ ନି ଲଗେଇ, ଗୁଟେ ଗୁଟେ ଯେନେ ଯେନ୍ତା ଦେଇ ଦେଇଥିଲି। ତ ଇଟା ହଉଛେ ଇନର୍ ଘରର୍ ପୂଜା ରୁମ୍ ଏ। ତ ହେଥିର ଲାଗିର୍ ମୁଇଁ ଇନେ ବି ଗୁଟେ ଲଗେଇ ଦେଇଥିଲି, କାଏଁଯେ କି ଇନେ ତ ପୂଜା ପାଠ କିଛି ନୁହେଁ କରୁନ, ହେଥିର ଲାଗିର୍ ଦୀପ ଗୁଟେ ଖାଲି ଇନ ଲଗେଇଦେଲି। ଇନୁ ଯେନ୍ତା ବାହାରସିଁ କି ଟିକେ ଉପରୁ ଦେଖସିଁ ଯେ ସବକିର୍ ଘର୍ ଯେନ୍ ହିସାବର ଜଗମଗଉଥିସି ଯେ କାଣା, ଟିକେ ଜୁମ୍ କରି ଦେଖସିଁ ଯେ ଫିର୍ ବି ଏତ୍କିରର୍ ଦିଖ୍ସି। ବହୁତ ମସ୍ତ ନଜାରା ଥିଲା ଇଟା ଗୁଟେ। ତ ମୁଇଁ ଫେର୍ ଇନୁ ଆସିକିନା ଉତରି ଯିସିଁ, ତାନୁ ଦେଖସିଁ ଯେ ଯେନ୍ତା ତଲକେ ଆଇସିଁ କି ଦେଖସିଁ ଯେ ତଲେ ବି ହେନ୍ତା ସବକିର୍ ଘର୍ ଦୁଆର୍ ମାନେ ବହୁତ ସୁନ୍ଦର ଦିଶୁଥିସି। ଆଉ ଇନେ ଦେଖ, ମୁଇଁ ସବୁଆଡେ ଏନ୍ତା ଗୁଟେ ଗୁଟେ ନ ଲଗେଇଥିସି, ଗୁଟେ ଦୀପ ଜଲାବ ଯେନ୍ଟା 100ଟା ଜଲାବ ବି ହେଇଟା। ତ ଇନେ ଦେଖ, ମୁଇଁ ଯେନ୍ତା ବାହାରସିଁ କି ଇଟା ମୋର୍ ମାଉସୀ ବନେଇଛେ, ମାମୁଁ ଘରେ ଗୁଟେ, ମାଉସୀ ଘରେ ଗୁଟେ। ତ ସବକିର୍ ଦୁଆର୍ ପୁରା ଜଗମଗ ଜଗମଗ ବହୁତ ମସ୍ତ ଦିଶୁଥିଲା ୟାର୍। ତ ମୁଇଁ ଇଟା ଫେର୍ ପଲେଇ ଆସିଥିଲି ଘରକେ। ଆଉ ଦେଖ, ମୁଇଁ ତ ରଙ୍ଗୋଲି ବନଉଥିଲି ବେଲେ ହାଲକା ଗୁଟେ ଛୋଟ ଭିଡିଓ ଦେଖେଇ ବି ଥିଲି, ଫିର୍ ବି ବତେଇ ଦଉଛେଁ, ଇ ରଙ୍ଗୋଲିଟା ମୁଇଁ ବନେଇଛେଁ।